Hello guys, welcome to my YouTube channel. ଜୟ ମା ସମଲେଇ, ଜୟ ଶ୍ରୀ ରାମ। ଆପଣମାନେ କେନ୍ତା ଅଛନ୍? ଆଶା କରିଆ ସବେ ଭଲ୍ ହିଁ ଥିବେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ଫେର୍ ଗୁଟେ ନୂଆ ବ୍ଲଗ ନେଇକରି ଆସିଯାଇଛେ। ତ ଆପଣମାନେ ଯେନ୍ତା ଜାନିଥିବେ, ଶ୍ରୀଆନର ବ୍ରତ ପାସ୍କେ ଆସିଗଲାନ। ଆମେ ମାନେ କାର୍ଡ ବାଟି ଯାଇଛୁ। ତ ପ୍ରାପ୍ତି ଯେନ୍ତା କହେଲା, ଶ୍ରୀଆନର ବ୍ରତ ତ ପାସ୍କେ ଆସିଗଲାନ, ତ ଏବେ ଆମେ ଇନଭିଟେସନ ମାନେ ସବୁ ଦଉଛୁ ଆମର ରିଲେଟିଭ୍ସ ମାନଙ୍କୁ। ଦେଖ, ଆମେ ଟିକେ ଦୂର ହେଇଗଲାନ, ଦେଖୁନ୍। ବେଲେ ଆମେ 3 ଦିନ ଲାଗି ଇଟା ବାହାରକେ ଆସିଛୁ। ଆଉ ଶ୍ରୀଆନ ତାର ମାମା ଘରେ ଅଛନ୍। 3 ଦିନ ନାଇଁ। ଆଉ ଆମେ ପ୍ରାପ୍ତି, ମୁଇଁ ଆଉ ସୁମି କରି ଆମେ ତିନି ଜଣ ଆସିଛୁ, ଯେନ୍ଟା କି ମୋର୍ ନାନୀର ଶାଶୁ ଘରକେ ଯିବାର ଅଛି, ମୋର୍ ମାମୁ ମାନଙ୍କର ଘରକେ ଯିବାର ଅଛି, ଆଉ ବେଲପାହାଡ଼ ବି ଆମକୁ ଯିବାର ଅଛି। ତାରପରେ ଆଉ ଗୁଟେ ମୋର୍ ନାନୀଟେ ରହେସନ୍, ସେନକେ ଯିବାର ଅଛି। ତ ବହୁତ ଲଙ୍ଗ ଟୁର ମାନେ ଆମକୁ ମାରବାର ଅଛି। ତ ଆପଣମାନେ ଭିଡିଓରେ ବନି ରହିଥାଉନ୍। ଆଉ ଚାଲୁନ୍, ଏ ଭିଡିଓକେ ଷ୍ଟାର୍ଟ କର୍ମା ଫିର୍। ତ ଆପଣମାନେ ଯେନ୍ତା ଦେଖି ପାରୁଥିବେ, ଆମେ ଅଛୁ ଏଟା ଫୋର୍ ୱେରେ, ଯେନ୍ଟା କି ଯାଉଛୁ ଆମେ ବ୍ରଜରାଜ ନଗର। ଆଉ ସେନ ଅଛନ୍ ଆମର ସୁମିର ମାମୁ ଘର। ମୋର୍ ମାମୁ ଅଛନ୍ ବ୍ରଜରାଜ ନଗରରେ, ତାଙ୍କୁ ଇନଭିଟେସନ ଦେବାର ଅଛେ। ତାରପରେ ନେକ୍ସଟ ଯିବାର ଅଛେ ବେଲପାହାଡ଼ କମାଡେରା, ସେନ ଅଛନ୍ ମୋର୍ ମାଉସୀର ଝିଅ ଆଉ ମୋର୍ ମାଉସୀ, ତ ସେନ ବି ଆମକୁ ଇନଭିଟେସନ ଦେବାର ଅଛେ। ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ତ ଆଜି ହଉଛେ ସେକେଣ୍ଡ ଡେ। ଆଉ ଆପଣମାନେ ଯେନ୍ତା ଦେଖିଥିଲେ, ମାନେ ପ୍ରିଭିୟସ୍ ଡେରେ ଆମେ ଆସିଥିଲୁ ବେଲପାହାଡ଼। ତ ଆମେ ବେଲପାହାଡ଼ର ମାନେ ସବୁ ଇନଭିଟେସନ ସାରିକରି ଏବେ ଆମେ ବାହାରି ଗଲୁନ ବିଲିମୁଣ୍ଡା। ଇନ ହଉଛେ 45 କିଲୋମିଟର ସେ ଗାଁ। ଆଉ ସେନ ମୋର୍ ନାନୀଟେ ରହେସନ୍, ତ ସେନ ବି ଇନଭିଟେସନ ଆମକୁ ଦେବାର ଅଛେ। ଆଉ ଆଜି ଫେର୍ ରିଟର୍ନ ହେବାର ଅଛେ ସମ୍ବଲପୁର। ତ ଆକ୍ଚୁଆଲି ଆମେ ବ୍ଲଗ ଠିକ୍ ସେ ବନେଇ ନା ପାରବାର, ମାନେ ଯେନ୍ଟା ଇନଭିଟେସନ ମାନେ ଆମେ ଦଉଛୁଁ, ସେଟା କ୍ୟାପଚର କରି ନା ପାରବାର। ତ ଯେତେ ହେବା କର୍ମା, ଯେନ୍ଟା ନା ହେବା ଆଉ କାଣା କର୍ମା। ଏଇଟା ଯେନ୍ତା ଦେଖି ପାରୁଥିବେ, ଆମେ ଟିକେ ଜଙ୍ଗଲ ରାସ୍ତାରେ ଅଛୁଁ। ମୁଇଁ ଦେଖଉଛେ ଆପଣମାନଙ୍କୁ। ଏଇଟା ଦେଖୁନ୍, ପୁରା ମସ୍ତ ଭିଉ ଅଛେ। ଆଉ ଇନ ବର୍ଷା ହଉଛେ ବେଲପାହାଡ଼ରେ, କାଲି ବହୁତ ବର୍ଷା ହେଲା ବେଲପାହାଡ଼ରେ। ଆମର ଆଡ଼େ ବରପାଲିରେ ତ ହେବାର୍ ନି, ବାକି ଇନ ବର୍ଷା ହଉଛେ। ତ ଇନର୍ ମାନେ ଟିକେ ନଜାରା ଦେଖିକରି ଆକ୍ଚୁଆଲ ଆମେ ଅଟକି ଗଲୁ। ବହୁତ ମସ୍ତ ନଜାରା ଅଛେ, ଆପଣମାନେ ଯେନ୍ତା ଦେଖି ପାରୁଥିବେ। ଆଉ ଇଆଡ଼େ ପ୍ରାପ୍ତି ଗାଡ଼ି ଭିତରେ ଅଛେ। ଏଟା ଦେଖୁନ୍, ତାର ସେଟଅପ୍ କେନ୍ତା ଲଗା ହେଇଛେ ଯେ ଶୁଇବାର୍ ଲାଗି। ତକିଆ, ତାର ବ୍ଲାଙ୍କେଟ ସବୁ ଧରିକରି ଆମେ ଆସିଛୁଁ। ପ୍ରାପ୍ତିକେ ଟିକେ ମାନେ ଟିକେ ହେକ୍ଟିକ୍ ନାଇଁ ହେବା ଜର୍ଣ୍ଣି ବୋଲି। ଆଉ ତାର ଦିହ ଭଲ୍ ରହେଲେ ଯାଇକି ଆମେ ଫେର୍ ଆଗକେ ସବୁ ଜିନିଷ୍ କରିପାରମୁ। ତ ଏବେ ଯାଉଁ ଯିମା, ସେ ମୋର୍ ନାନୀ ଘରକେ ଯିମା, ସେନ ଇନଭିଟେସନ ଦେଇକରି ଫେର୍ ସାଙ୍ଗେ ସାଙ୍ଗେ ବାହାରମା ସମ୍ବଲପୁର। ତ ଚାଲୁନ୍ ଫେର୍। ପ୍ରାପ୍ତିର ତ ଏଇଟା ମଜା ଦେଖୁନ୍, ତାର ପିଲୋ ଅଛେ, ବ୍ଲାଙ୍କେଟ ଅଛେ, ସେ ଆରାମ ସେ ଶୁଇଛେ, କିଛି ଟେନସନ ନାଇଁ। ଟେନସନ ଖାଲି ଆକ୍ଚୁଆଲି ଡ୍ରାଇଭିଂ ବାଲାର ଏ। ତ ଖାଲି ଖାଉଛି, ହସୁଛି। In 500 meters, turn right. ଆଉ ମୁଇଁ ବି ତ ବସିଛେଁ, ଡ୍ରାଇଭ୍ ତ କରୁଛନ୍ ସେ। ତ ଏଇଟା ଯେନ୍ତା ଦେଖି ପାରୁଥିବେ, କେତେଟା ମାକଡ଼ ଅଛନ୍ ଦେଖୁନ୍। ଆଉ ଆମେ ଇନ ଆନିଛୁଁ ବିସ୍କୁଟ। ଆମେ ଗଲା ବେଲେ ଦେଖିଥିଲୁ ଇନ ଥିଲେ ବହୁତଟେ, ମାନେ ଖାଇବାର୍ ଲାଗି ଦେବାର୍ ଲାଗି ଆନିଛୁଁ, ବାକି ବହୁତେ ପୁରା ଘେରେଇ ଦେଲେନ ଆମକୁ। ଆମେ ବାହାରକେ ନା ବାହାରୁ, ଭିତରୁ ହିଁ ଦେମା। ନାଇଁ ହବ, ବଦମାସ ନାଇଁ ହେବାର, କଲେ କଲେ ଖାଉଛେ, କଲେ କଲେ ଖାଉଛେ, ବଦମାସ ନାଇଁ ହେବାର। ଦେ, କିଛି ନା କରବା, କିଛି ନା କରବା। ଦେଇଦିଅ, ଫିକି ଦେ, ଫିକି ଦେ, ଫିକି ଦେ, ସବୁ ଖାଇବେ, ଫିକି ଦିଅ। ହଁ। ଓକେ। ଛୁଆମାନଙ୍କୁ କିଛି ନାଇଁ ମିଲଲା ବିଚାରେ। ତ ଆପଣମାନେ ଯେନ୍ତା ଦେଖିପାରୁଥିବେ, ଆମେ ପଲେଇ ଆଇଲୁନ ଘରକେ। ଆଉ ଇନଭିଟେସନ୍ ଦିଆଦି ସରଲା ଆମର। 3 ଦିନ ଖଣ୍ଡେ ଆମେ ସବୁଆଡ଼େ ଗଲୁ, ପାଖାପାଖି 700 କିଲୋମିଟର ଖଣ୍ଡେ ଆମକୁ ଜର୍ଣ୍ଣି କରବାକେ ପଡ଼ଲା। ଆଉ ସବୁ ଜିନିଷ୍ ତ କ୍ୟାପଚର୍ କରି ନାଇଁ ହେଲା, ବହୁତଟେ ଜିନିଷ୍ ରହି ବି ଗଲା। ଆକ୍ଚୁଆଲି ମୁଇଁ ଡ୍ରାଇଭ୍ କରୁଥିଲି, ଆଉ ସବୁ ଜାଗାକେ ଯାଇକରି ମାନେ ଭିଡ଼ିଓ ବନାବାରଟା ପସିବଲ୍ ନୁହେସେ। ତ ଏବେ ଆମେ ଘରକେ ପହଞ୍ଚି ଗଲୁନୁ। ଘରର ମାନେ ବ୍ଲଗ୍ ମାନେ ବନାମା, କାଣା କାଣା ହେବା କାଣା ନି ବ୍ରତର। ଆଉ ଚାଲୁନ୍ ଫେର୍ ଯିମା, ଦେଖମା କାଣା କାଣା କର୍ମା ଆଜି ଯେ। ସୁମିର ଆମର ଇନଭିଟେସନ୍ କାର୍ଡ ମାନେ ଭରାଭରି ତାର ଯେନ୍ଟା ବାକି ଅଛେ ଚାଲିଛେ। ଆଉ ଏଟା ମାନେ ସବୁ ନାଁ ମାନେ ଲେଖା ହେଇଛେ ସବୁ। ଆଉ ପ୍ରାପ୍ତି ଏଟା ଆଜି ସ୍କୁଲ ନାଇଁ ଯାଇ। ଆଜି ମୁଇଁ ଘରେ ରହିଲି, ଆରେ ମୋର୍ ଡଲ୍ ର ଇଏ ନାଇଁ ଥିବା। ହଁ, ସେନ ଖେଲୁଛେ, କାଣା କରି ବେଲେ ବର୍ଷା ହଉଛେ ବହୁତ ଜୋର 2 ଦିନ ହେଲାନ। ଆମକୁ ବି ଟେନସନ୍ ଲାଗଲାନ, ବ୍ରତ ଘର କେନ୍ତା ହେବା, କାଣା ହେବା ଯେ। ତ ଚାଲୁନ୍, ଏବେ ଦେଖାମି ମୁଇଁ କେନ୍ତା କେନ୍ତା ହଉଛେ ଯେ ବର୍ଷା। ବର୍ଷା କେତନି କେତେ ହଉଛେ, ଏବେ ଟିକେ ଛାଡ଼ିଛେ। ୱେଦର ପୁରା କ୍ଲିନ୍ ଅଛେ। ଶ୍ରେୟାନ ବି ସ୍କୁଲ ନାଇଁ ଯାଇ, ଏଟା ଦେଖୁନ୍। ଆଉ ଆମର ବେଦି ଏଟା ପୁରା ରେଡି। ଆଉ ଇନ ଟେଣ୍ଟର କାମ ବି ଷ୍ଟାର୍ଟ ହେଇଗଲାନ। ବାକି ଆମକୁ ଟେନସନ୍ ଲାଗୁଛେ ବର୍ଷାର ଲାଗି। ବର୍ଷାଟା ଛାଡ଼ି ଯାତା ବେଲେ ଭଲ୍ ହେତା। ଆଉ ଏବେ ମୁଇଁ ଯିମି ବରପାଲି, ଆଉ ସଭ୍ୟ ସେନ ଟାକିଛନ୍, ଆମର ଟିକେ ମାର୍କେଟିଂ କରବାର ଅଛେ, ଫିର୍ କାର୍ଡ ମାନେ ତ ବଣ୍ଟା ବୁଣ୍ଟି ଚାଲିଛେ। ତ ଆଜି ଏ ସବୁ ଜିନିଷ କ୍ୟାପଚର କର୍ମା। ତ ଚାଲୁନ୍ ଯିମା, ଫିର୍ କାଣା କାଣା କର୍ମା ଏ ଦେଖ। ସଭ୍ୟ ଭାଇ ଏଟା ଆସିଗଲେନ, ଆପଣ ମାନେ ଯେନ୍ତା ଦେଖି ପାରୁଥିବେ। ଆଉ ଏବେ ଆମେ ବାହାରି ଯିମୁ, ଟିକେ ସପିଂ କରବାର ଅଛେ। ଆମେ ଯିମୁ ରିଲାଏନ୍ସ ପଏଣ୍ଟ କେ, ଆଉ ସେନ କେତେଟା ଜିନିଷ ଆମକୁ ନେବାର ଅଛେ। ତ ଏଥିର୍ ଲାଗି ସଭ୍ୟ ଆସିଛନ୍, ସେନ ଘିନା ଘୁନି ସାରଲେ ସଭ୍ୟ ଫେର୍ ପଲାବେ ଅଫିସ, ମୋର୍ ଫେର୍ କାମ ମାନେ ଅଛେ। ତ ଚାଲୁନ୍ ଯିମା, ଫେର୍ ସେନ କାଣା କାଣା ଘିନମା ଏ ଦେଖମା। ତ ଏଇଟା ସବୁ ଆମର ସାମାନ ମାନେ ଯେନ୍ତା ଦେଖି ପାରୁଥିବେ, କୋଲ୍ଡ ଡ୍ରିଙ୍କସ୍ ମାନେ ରଖା ହଉଛେ। 50। କିନା ବିକା ସଲାନ ଆଜ୍ଞା, ଆମକୁ ବହୁତ ଲାଭ ହେଇଛେ। ତ ଆପଣ ମାନେ ଯେନ୍ତା ଦେଖି ପାରୁଥିବେ, ଆମେ ପହଞ୍ଚି ଗଲୁନ ଘରକେ। ହଁ, ଠିକ୍ ଅଛି ତ। ଆମର ଏଟା ସାମାନ ମାନେ ସବୁ ଅଛେ, ସବୁ ଅନା ହେଇଛେ। ଦେଖୁନ୍, ଆମେ ଏଟା ମାନେ ସବୁ ବାହାର କରମୁ, ଏବେ ଘରେ ରଖମା। ଆଉ ସିଆଡ଼େ ସୁମି ପଲେଇ ଆଲାନ ବୁହିବାର ଲାଗି। ନିଜର ଛୁଆର କାମ ହେଲେ ସବୁ କରବାକେ ପଡ଼ସି। ଆଉ ଇଆଡ଼େ ପ୍ରାପ୍ତି ବି ବାହାରି ଗଲାନ। କିଏ ପିଇବା ଏ ସବୁ? ବାଃ। ଆମର ପ୍ରାପ୍ତିକେ ଏଇଟା ସୁବିଧା ହେଇଗଲା କୋଲ୍ଡ ଡ୍ରିଙ୍କସ୍ ପିଇବାର ଲାଗି। ସେ ମାତି ଗଲାନ କୋଲ୍ଡ ଡ୍ରିଙ୍କସ୍ ପିଇବାର ଲାଗି। ତ ଆମର ସାମାନ ମାନେ ସବୁ ଆସିଗଲାନ, ଆମେ ଇନୁ ଏନ୍ତା ରଖିଦେଇଛୁ। ତ ଆପଣ ମାନେ ତ ଦେଖିଲେ ଆମର ଘିନା ବିକା କେନ୍ତା ଜୋରସୋରରେ ଚାଲିଛେ, ଆଉ ବ୍ରତ ବି ପାସ୍କେ ପଲେଇ ଆଇଲାନ, ଆପଣ ମାନେ ଯେନ୍ତା ଜାନିଥିବେ। ତ ଆଜି ଏ ବ୍ଲଗଟା ଆମେ ଇନୁ ଏଣ୍ଡ କର୍ମା। ତ ଆପଣ ମାନଙ୍କୁ ଫେର୍ ଏନ୍ତା ନୂଆ ନୂଆ ବ୍ଲଗ ମାନେ ମୁଇଁ ନେଇକରି ଆସୁଥିମି, ବ୍ରତର ସବୁ ଜିନିଷ ଅପଡେଟ ମୁଇଁ ଦଉଥିମି। ତ ଏ ଭିଡିଓଟା ଆପଣ ମାନଙ୍କୁ ଯଦି ଭଲ ଲାଗିଥିବା ତ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ କରବାଟା ନା ଭୁଲବେ। ତ ଆପଣ ମାନେ ଭଲସେ ଥିବେ, ଫେର୍ ଭେଟମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ, ଜୟ ଶ୍ରୀ ରାମ।